ଦେଖ, ବହୁତଟେ ଚାଷୀ ଅଛନ୍, ବହୁତଟେ ଚାଷୀ ମାନେ ଡାଲୁଆ ଚାଷ୍ କରସନ୍। ଆଉ ଡାଲୁଆ ଚାଷ୍ରେ ଏନ୍ତା କେତେ ଲୋକ୍ ଥିବେ ଯେ କେତେ ଲୋକ୍ ଇହାଦେ ପଲ୍ହା ପକଉଥିବେ, ଆଉ କେତେ ଲୋକ୍ ପଲ୍ହା ପକେଇ ସାରିକରି ତାକର୍ ପଲ୍ହା ମାନେ ଏଡ଼କି ଏଡ଼କି ସାଇଜ୍ ହେଇଯାଇଥିବା, ଛୋଟ୍ ଛୋଟ୍ ସାଇଜ୍ ହେଇଯାଇଥିବା, ଆଉ ତାହାକୁ ଗୁଟେ ଦିକ୍କତ୍ଟେ ଦେଖବାର୍ ଲାଗି ମିଲୁଥିବା, ଗୁଟେ ସମସ୍ୟାଟେ ଦେଖବାର୍ ଲାଗି ମିଲୁଥିବା, ତାକର୍ ପଲ୍ହାଟା ଠିକ୍ ହିସାବେ ବଢ଼ି ନି ପାରୁଥିବା। ତ ଶୀତ୍ ମାସ୍ ଟାଇମ୍ ଏ ଇଟା, ହେଥିର୍ ଲାଗି ପଲ୍ହାଟା ଠିକ୍ ହିସାବେ ବଢ଼ି ନି ପାରେ। ତ ଇ ଶୀତ୍ ମାସ୍ ଟାଇମ୍ରେ ଆପଣମାନେ ପଲ୍ହାକେ କେନ୍ତା କରି ବଢ଼ାବେ ଯେ, ତ ସେଥିର୍ ଲାଗି ମୁଇଁ ଇ ଭିଡିଓଟା ଆନିକରି ଆସିଛେ। ଆଉ ଇ ଭିଡିଓ ଦେଖଲା ପରେ ନିହାତି ଭାବରେ ଆପଣମାନେ ଆପଣମାନଙ୍କର ପଲ୍ହାକେ ଭଲ୍ ହିସାବେ ଶୀତ୍ ମାସ୍ରେ ବଢ଼େଇ ପାରବେ ଆଉ ଶୀତ୍ ନୁ ରକ୍ଷା ବି କରିପାରବେ। ତ ଚାଲୁନ୍ ଆମେ ଇ ଭିଡିଓକେ ଷ୍ଟାର୍ଟ। ଆପଣମାନେ ଦେଖୁନ୍, କେତେ ଲୋକ୍ ଥିବେ ଯେ ପଲ୍ହାଟା ପକେଇ ସାରିଥିବେ, ଆଉ କେତେ କେତେ ଲୋକ୍ ଥିବେ ପଲ୍ହା ପକାବାର୍ ଲାଗି ବ୍ୟବସ୍ଥା କରୁଥିବେ। ତ ଯେନ୍ ଯେନ୍ ମାନେ ପଲ୍ହା ପକାବାର୍ ଲାଗି ବ୍ୟବସ୍ଥା କରୁଛନ୍, ସେମାନଙ୍କର୍ ଲାଗି ମୁଇଁ ପହେଲା ଟିପ୍ସ ଦେମି, ପହେଲା ଟେକ୍ନିକ୍ ଦେମି ଯେ ସେମାନେ ମାନେ ଶୀତ୍ ନୁ କେନ୍ତା କରି ରକ୍ଷା କରିପାରବେ ପଲ୍ହାକେ। ଦେଖ, ଯେନ୍ ଯେନ୍ ମାନେ ପଲ୍ହା ପକଉଛନ୍, ପହେଲା କାମ୍ କରବାର୍ ଲାଗି ଆପଣମାନଙ୍କୁ ପଡ଼ବା, ପହେଲା ଆପଣମାନେ ଗୁଟେ ଜାଗାଟେ ପଲ୍ହା ପକାବାର୍ ଲାଗି ଖୁଜବେ ଯେ ଏନ୍ତା ଜାଗାଟେ ଆପଣମାନଙ୍କର ପାଖାପାଖି ଯେନ୍ ପ୍ଲଟ୍ ଥିବା, ଏନ୍ତା ପ୍ଲଟ୍ ଆପଣମାନେ ସିଲେକ୍ଟ କରବେ ଯେ ସେ ପ୍ଲଟ୍ରେ କେଁ ହଉଥିବା, ଖରା ସବୁଆଡ଼େ ଚାରିଆଡ଼େ ପ୍ରପର୍ ପେଇ ପାରୁଥିବାର୍ କଥା। ପହେଲାରୁ ଶୀତ୍କେ ରକ୍ଷା କରବାର୍ ଲାଗି ପହେଲା ଟେକ୍ନିକ୍ଟା ଇଟା ଏ। ଆଉ 2 ନମ୍ବରରେ ଆପଣମାନେ କାଁ କରବେ, ବ୍ରଏଲର୍ କୁକୁଡ଼ାର ଯେନ୍ ଖତ୍ଟା ଥିସି, ସେ ଖତ୍କେ ଆପଣମାନେ ଆପଣମାନଙ୍କର ଏରିଆକେ ଜାନିକରି ଆପଣମାନେ 5 କେଜି ନୁ 10 କେଜି ତକ୍ ଆପଣମାନେ ଦେଇପାରବେ। ଇଟା ଦେଲେ କାଁ ହେବା, ଦେଖ, ଆମେ ବ୍ରଏଲର୍ କୁକୁଡ଼ାର ଯେନ୍ ଖତ୍ଟା ଥିସି, ସେ ଖତ୍ଟା କାଁ ହେସି, ବହୁତ ଜୋରେ ହିଟ୍ ଜେନେରେଟ୍ କରସି। ତ ଇ ଜାଗାରେ ଆପଣମାନଙ୍କୁ ପଲ୍ହାକେ ବଢ଼ବାର୍ ଲାଗି ବି ଆଗକେ ଆପଣମାନଙ୍କୁ ହେଲ୍ପ କରବା। ମୁଇଁ ସେଥିର୍ଲାଗି ଆପଣମାନଙ୍କୁ କହେଲି, ଆପଣମାନେ 2 କେଜି 3 କେଜି ବି ଦେବେ। ଆପଣମାନେ ଏରିଆକେ ଜାନିକରି କେନ୍ତା ହିସାବେ କେତେ ଦେବାର୍ କଥା, ହେନ୍ତା ହିସାବେ ଆପଣ ଗୁଟେ ଅନୁମାନ ଲଗେଇକରି ଆପଣମାନେ ଦେଇପାରବେ ବୋଲେ ଆପଣମାନଙ୍କର ପଲ୍ହାଟା ଠିକ୍ ହିସାବେ ବଢ଼ି ପାରବା। ଯଦି ଆପଣମାନଙ୍କର ପଲ୍ହାର ସାଇଜ୍ ମାନେ ଏଡ଼କି ଏଡ଼କି ହେଇଯାଇଛେ ଆଉ ବଢ଼ବାର୍ ଲାଗି ଦିକ୍କତ୍ ହଉଛେ, ଆଉ ଶୀତ୍ରୁ ଯଦି ଆପଣମାନେ ରକ୍ଷା ପାଇବାର୍ ଲାଗି ଚାହୁଁଛନ୍, ତ ସେ ଟାଇମ୍ରେ ଆପଣମାନେ ଫେର୍ ଗୁଟେ କାମ୍ କରିପାରବେ, ଯେନ୍ଟା ହଉଛେ 3 ନମ୍ବର ଟେକ୍ନିକ୍। ଇ ଜାଗାରେ ଆପଣମାନେ କାଁ କରବେ, ଆପଣମାନଙ୍କର ନ ତ ଥିବା, ଆପଣମାନଙ୍କର ପାଖେ ତ ଥିବା ପୁଆଲ୍ ଥିବା, ପଲ୍ହା ଯେନ୍ ଘାରି ଥିବା ତାର୍ ଭୁଁରେ ଆପଣମାନେ କାଁ କରବେ, ପୁଆଲ୍ ସବୁଆଡ଼େ ଘାରିର୍ ଭୁଁରେ ଆପଣମାନେ ସବୁଆଡ଼େ ପୁଆଲ୍ ପକେଇଦେବେ। ଆଉ ସେ ଜାଗାରେ କାଁ କରବେ, ଗୁଟେ ନିଆଖାଡ଼େ ମାରିଦେବେ, ଜୁଏ ଜୁଲି ଦେବେ। ତ ଇ ଜାଗାରେ ବି ଶୀତ୍ ନୁ ସକାଳ ସକାଳ ଇ କାମ୍ କରବେ ବୋଲେ ଶୀତ୍ ନୁ ରକ୍ଷା କରିପାରବେ। ଆଉ ତାର୍ ପରେ ଆପଣମାନେ ଆଉ ଗୁଟେ କାମ୍ କରିପାରବେ, ଯେନ୍ଟା କି ମୁଇଁ ଆପଣମାନଙ୍କୁ 4 ନମ୍ବରରେ ମୁଇଁ ବତଉଛେ। ଆପଣମାନେ କାଁ କରବେ, ବେଲୁ ଟାଇମ୍ ଆପଣମାନେ ପାଏନ୍ ଦେଇପାରବେ, 1ରୁ 2 ଇଞ୍ଚ ତକ୍। ଯଦି ଆପଣମାନେ ପାଏନ୍ ଦେବେ ବୋଲେ ଇ ଜାଗାରେ ସାରା ଯେନ୍ ଶୀତ୍ ଯେନ୍ କରବା, ସେ ଶୀତ୍ ନୁ ବି ପଲ୍ହାକେ କିଛି ମାତ୍ରାରେ ରକ୍ଷା କରବା। ଇ କାମ୍ ବି ଆପଣମାନେ କରିପାରବେ। ତାର୍ପରେ ଆପଣମାନେ କାଁ କରବେ, ଆପଣମାନେ 5 ନମ୍ବରରେ ଆପଣମାନେ ପୋଟାସିୟମ୍ ନାଇଟ୍ରେଟ୍ର ବି ପ୍ରୟୋଗ କରିପାରବେ। ଦେଖ, ପୋଟାସିୟମ୍ ନାଇଟ୍ରେଟ୍, ପୋଟାସ୍ କାଁ କରବା, ସେଥିନ୍ ପୋଟାସ୍ ଆଉ ନାଇଟ୍ରୋଜେନ୍ ଥିସି। ପୋଟାସ୍, ତାର୍ ମାନେ ଇ ଶୀତ୍କେ ସହେବାର୍ ଲାଗି ହେଲ୍ପ କରସି ପୋଟାସ୍, ଆଉ ନାଇଟ୍ରୋଜେନ୍ଟା ଗଛ୍କେ ବଢ଼ାବାର୍ ଲାଗି ହେଲ୍ପ କରବା। ଇ ପୋଟାସିୟମ୍ ନାଇଟ୍ରେଟ୍ର ବି ଆପଣମାନେ ପ୍ରୟୋଗ କରିପାରବେ। ଆଉ 6 ନମ୍ବରରେ ହେଲା, ଆପଣମାନେ 6 ନମ୍ବରରେ ଆପଣମାନେ କାଣା କରିପାରବେ? ଆପଣମାନେ ପଲ୍ହା ଯଦି କମ୍ ଏରିଆରେ ଯଦି ପକେଇଛନ୍ ବୋଲେ, ଆପଣଙ୍କର ନ ଜରି ଅଛେ ବୋଲେ, ଆପଣମାନେ ରାଏତ୍ ବେଲେ ଆପଣମାନେ ଜରି ଢାପି ବି ପାରବେ। ଏଇ ଜାଗାରେ ବି ଶୀତ୍ ନୁ ଆପଣମାନେ ରକ୍ଷା ପାଇପାରବେ। ଆପଣମାନେ 7 ନମ୍ବରରେ କାଁ କରବେ? ଆପଣମାନେ 7 ନମ୍ବରରେ ଗୁଡ଼ର ପ୍ରୟୋଗ କରିପାରବେ। ଗୁଡ଼ ବି ହିଟ୍ ଜେନେରେଟ୍ କରସି ବହୁତ ସ୍ପିଡ଼ଲି। ଯଦି ଆପଣମାନେ ଗୁଡ଼ର ଯଦି ଆପଣମାନଙ୍କର ପଲ୍ହାରେ ଯଦି ପ୍ରୟୋଗ କରବେ ବୋଲେ, ଇ ଜାଗାରେ ବି ଆପଣମାନେ ଶୀତ୍ ନୁ ରକ୍ଷା ପାଇପାରବେ। ତ ମୁଇଁ ଆଜ୍ ଆପଣମାନଙ୍କୁ ଇ ଭିଡିଓରେ ସାତଟା ମୁଇଁ ଟେକ୍ନିକ୍ ମୁଇଁ ଆପଣମାନଙ୍କୁ ବତାଲି ଯେ ଆପଣମାନେ ଧାନ୍ ପଲ୍ହାକେ କେନ୍ତା କରି ଶୀତ୍ ନୁ ବଞ୍ଚେଇ ପାରବେ, ଶୀତ୍ ନୁ କେନ୍ତା କରି ରକ୍ଷା କରିପାରବେ ଆଉ ଗଛଟା ଠିକ୍ ହିସାବେ କେନ୍ତା କରି ବଢ଼ି ପାରବା, ଇ ଜିନିଷଟା ମୁଇଁ କହିଲି। ଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଉନ୍। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ରହେଲି, ଜୁହାର।